ଆଜ୍ଞା ନମସ୍କାର, ମୁଇଁ କୃଷ୍ଣେନ୍ଦୁ ହୋତା। ଆସୁନ୍, ଆପଣମାନକେ ଗୁଟେ ଗାଁକେ ବୁଲେଇ ନେମି। ଗାଁର ନାଁ ହେଉଛେ ଛନଛଡ଼ା। ବଲାଙ୍ଗୀର ସଦର ମହକୁମାନୁ ପ୍ରାୟ 35 କିଲୋମିଟର ଦୁରିଆ ଇ ଗାଁ। ସକାଲ ପାଏଲେ ଚିରେ ଚିରଗୁନ୍ର ଶବଦ୍ ଆର୍ ପରକୁତିର୍ ସୁନ୍ଦର୍ନେ ଭରି ରହିଛେ ଇ ଗାଁ। ଗାଁର ପ୍ରାୟ ଲୋକ୍ ଚଷା କାମ କରି କୁଟୁମ୍ ଚଲାସନ୍। ହେନ୍ତା ଗୁଟେ ଚାଷୀର ଦୁଃଖକେ ନେଇକରି ଇ କଥାନି। ଚାଷୀର କରଜ୍। ବାବୁ ମାଧବ, ବାବୁ ମାଧବ, କାହିଁ ଯାଏସି ବୋଲୁଛେଁ ଇ ପିଲା? ହଁ ବାପା, ଡାକୁଥିଲ ମତେ? ହଏ ବୋ ବାବୁ, କାମ୍ ଧାମ୍ କଲେ ନି ହେତା? ଦେଖ୍ ତ, ସୋଜ୍ ସୋଜ୍ ବୁଲୁଛନ ଯେ। ଚାକିରି ତ ନୁରୁଛେଁ ବାପା, ନି ମିଲେ ମୁଇଁ ହେଲେ କାଁ କରମି କୁହ? ଚାକିରି ନି ପାଇଲା ତକ୍ ଇ ଅଲଗା କାମ୍ ମାନେ କରି ପାରବୁ ରେ ବାବୁ? ମୁଇଁ ହେ ମହାଜନ ନିକେ ନି କାମ୍ କରି ବାପା, ତମେ ବି ନି ଯ। ତମକେ ହେ ମହାଜନେ କାମ୍ କରବା ଦେଖଲେ ମତେ ବହୁତ ଖରାପ ଲାଗ୍ସି ବାପା। ନି କାମ୍ କଲେ ଚଲମା ସେ କେନ୍ ଆଡ଼ୁ, ଘର୍ ଚଲବା ସେ କେନ୍ ଆଡ଼ୁ ରେ ବାବୁ? କର୍ମ ହିଁ ଭଗବାନ। ଆମର୍ ଜମିନ୍ ଥାଇକରି ଆମେ କାଁ କରି ଭୁକେ ମରୁଛୁଁ ବାପା? କାଁ କରି? ହେ ଖେତ୍ଟା କରଜ୍ ଥି ଲାଗିଛେ, କରଜ୍ ସୁଝିଲେ ଯେ ହେ ଖେତ୍ଟା ଆମର୍ ହେବା। ନୀଲ, ମୋର୍ କରଜ୍ ପଇସା କାହିଁ ଗଲା? ମହାଜନ, ଇଥର ମୋର୍ ପୁଅର୍ କଲେଜ୍ ଥି ନାଁ ଲେଖାନି ମହାଜନ, ଆରଥର ଦେଇଦେମି ମହାଜନ। ତୋର୍ ପିଲାକେ ପାଠ୍ ପଢ଼ାବୁ ମୋର୍ ପଇସା ଥି, ବେଲେ ମୁଇଁ କାଣା କରମି ବୋ? ମହାଜନ, ଆରଥର ସବୁ ପଇସା ଦେଇଦେମି ମହାଜନ, ଆରଥର ସବୁ ପଇସା ଦେଇଦେମି ମହାଜନ। ହଉ ଯା, ନି ଦେବୁ ଯା, କରଜ୍ ପଇସା ଛାଡ଼ି ଦେନି ଯା। ମହାଜନ, ତୋତେ କୁଟି କୁଟି ଜୁହାର ମହାଜନ, ତୋତେ କୁଟି କୁଟି ଜୁହାର ମହାଜନ। ହେଲେ ଆଜିଠାନୁ ତୋର୍ ଖେତ୍ଟା ମୋର୍ ହେଲା। ନାଇଁ ମହାଜନ, ହେନ୍ତା ନି କର ମହାଜନ, ହେନ୍ତା ନି କର ମହାଜନ। ଏ, ସାଧୁକେ ଡାକି ଆନ୍। ସାଧୁ, ଏ ସାଧୁ, ସାଧୁ, ଏ ସାଧୁ, ସାଧୁ। ଏ ସାଧୁ, ଚଲ୍, ମହାଜନ ଡାକୁଛନ୍ ତତେ। ହଁ, ଯାଉଛେଁ ଯା, ତୋର୍ ପଛେ ପଛେ। କେଁ ହେଲା ମହାଜନ, ଇହାଦେ ଡାକଲ? ଇହାଦେ ତ ଯାଇଥିନି। ହଁ ସାଧୁ, ତୋର୍ ପାଖେ ବହୁତ ବଡ଼ କାମଟେ ଅଛେ। କେଁ କାମ ମହାଜନ? ପିଲାମନକେ କାଲି ଧରିକିନା ଯିବୁ ନୀଲର୍ ଖେତ୍କେ, ଆର୍ ହେନର୍ ସବୁ ଧାନ୍ କାଟି ଆନବୁ। ନୀଲର୍ ଖେତ୍ ଆଇଜଠାନୁ ମୋର୍ ହେଲା। ହଁ ମହାଜନ। ସାଧୁ, ମୁଇଁ କାଣା ଶୁନବାର୍କେ ପାଉଛେଁ, ତୋର୍ ପିଲା ପରେ ଚାକରି କରବା, ଚାକରି? ହଁ ମହାଜନ। ନାଇଁ, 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 ନାଇଁ। ତମର୍ ପିଲାମାନେ ଯଦି ଚାକରି କରବେ ବେଲେ, ଆମର୍ ପିଲା କାଁ କରବେ ବୋ? ସାଧୁ, ତମର୍ ଔକାତଟା ହେଲା ଆମର୍ ପାଦ୍ ତଲେ ରହବାର୍। ଇ କଥା ନାଇଁ ଭୁଲବୁ। ଆର୍ ତୋର୍ ପିଲାକେ ବୁଝେଇ ଦେବୁ, ଆମର୍ ଇନକେ ଆସିକିନା କାମ କରୁ। ହଁ ମହାଜନ। ବାବୁ ମାଧବ। ହଁ ବା, କାଁ ବୋଲୁଥିଲ? ଚାଲ୍ ଚାଲ୍, କାମକେ ଯିମା ବାହାରୁ। ମୁଇଁ ହେ ମହାଜନ ନିକେ ନି କାମ କରି ଯାଏ ବାପା। ତତେ ଯିବାର୍କେ ପଡ଼ବା। ଆର୍ କେତେ ଦିନ ତକ୍ ଏନ୍ତା ଘରେ ବସିଥିବୁ? ଚାକରି ତ ନୁରୁଛେଁ ବାପା। ଚାକରି, ଚାକରି, ଆମେ ନି କରୁଁ ହେ ଚାକରି, ତୁଇ ଚାଲ୍ ତ। ଓହୋ, ତମକେ ଇ କଥାଟା ହେ ମହାଜନ ବୁଢ଼ା କହିଛେ। ଯଉଛେଁ ହେ ମହାଜନ ବୁଢ଼ା ନିକେ। ମହାଜନ, ବାହାରୁ, କେନ ନୁକିଛୁ? ଏ ମହାଜନ, ବାହାରୁ। ଏ ମହାଜନ, ବାହାରୁ, କେନ ନୁକିଛୁ? ଏ ମହାଜନ, ବାହାରୁ। ମହାଜନ, ଏ ମହାଜନ। କିଏ ରେ ତୁଇ? ମୋର୍ ନାଁ ଧରୁଛୁ? ମୋର୍ ନାଁ ଧରବାର୍ ଲାଗି କିଏ ସାହସ୍ ନାଇଁ କରନ୍। ତୁଇ ଠିକ୍ ଜାନିଛୁ ମୁଇଁ କିଏ ଆଏ ଯେ। ଓ, ସାଧୁର୍ ପିଲା ତୁଇ? ହଁ, ଠିକ୍ ଜାନଲୁ, ମୁଇଁ ସେ ସାଧୁର୍ ପିଲା। ତୁଇ ହେଇଥିବୁ ମହାଜନ ତୋର୍ ଘରେ, ହେଲେ ଗୁଟେ କଥା ଶୁନ୍, ଲୋକ୍ ତୋତେ ଡରବାରଟା ବି ବନ୍ଦ କରିଦେବେ, ଖାଲି ଟିକେ ସମିଆକେ ଅଟକୁ। ଇ ଯେନ୍ ବଙ୍ଗଲା ନି ବନେଇଛୁ କେଁ, ସବୁ ଆମର୍ କରଜ୍ ପଇସା ଥି ବନେଇଛୁ। ଇ ସାଧୁର ପିଲା କାଲିରଟା ଆସିକରି ମତେ ଧମକି ଦେଇଦେବା। ମୁଇଁ ଯେନ୍ ମୌକାଟା ନଉଥିଲି, ଆଜି ଆସିଗଲା। ନି ଛାଡ଼େଁ ଇ ସାଧୁର ପିଲାକେ। ଚକ୍ର, ସୁରଜ IIC କେ ଫୋନ କର। ହଁ ମହାଜନ। ମହାଜନ, IIC ଅଛନ୍ କଲ୍ ଥି। ମହାଜନ। ହ୍ୟାଲୋ, ସୁରଜ ବାବୁ। ହ୍ୟାଲୋ, ଜୁହାର ଜୁହାର ମହାଜନ। ଆଜି କେନ୍ତା ସୁର୍ ପଡ଼ଲା? ତମକେ ମୋର୍ ଆଜି ଗୁଟେ ସାହାଯ୍ୟଟେ କରବାର୍ କେ ପଡ଼ବା। କହନ୍ ମହାଜନ, କାଣା କର୍ମା? ସାଧୁର ପିଲାକେ ଗଞ୍ଜେଇ କେସ୍ ଥି ଫସେଇ ଦିଅ। ଓକେ ମହାଜନ, କାମ ହେଇଗଲା। ଭଇ ବାବୁ, ସାଧୁ ଘରକେ ଯାଇକିନା ଗଞ୍ଜେଇ ରଖିକିନା ଆସ। ବେଟା ମାଧବ, ତୁଇ କାର୍ ସାଙ୍ଗେ ଝଗଡ଼ା ଲାଗିଛୁ, ତୁଇ ନେଇ ଜାନବାର୍। ଏଟା ଗୁଟେ କାଲ୍ ଆଏ, କାଲ୍। ସାଧୁ, ଆମେ ତୋର୍ ପିଲାକେ ଆରେଷ୍ଟ କରି ଆସିଛୁଁ। ଗଞ୍ଜେଇ ରଖିଛେ ବୋଲେ ଆମକେ ହେନ୍ତା ଇନଫରମେସନ୍ ମିଲିଛେ। ଭଇ ବାବୁ, ସର୍ଚ୍ଚ କର। ନି ଆଜ୍ଞା ନି, ମୋର୍ ପିଲା କେବେ ହେନ୍ତା ନି କରି ଆଜ୍ଞା। କାଁ ହେଲା ବେଟା? ପୁଲିସ୍ ଆସିଛନ୍ ଆମର୍ ଘରକେ ଏଟା। ତୋତେ ଆରେଷ୍ଟ କରି ଆସିଛନ୍, ତୁଇ ପରେ ଗଞ୍ଜେଇ ଆନିଛୁ। ଏ ବାବା, ମତେ ଏଟା ମହାଜନ ଫସାବାର୍ ଲାଗି ଚେଷ୍ଟା କରୁଛେ ବାବା। ଭଇ ବାବୁ, ଆରେଷ୍ଟ କର ମାଧବକେ। ହ୍ୟାଲୋ, ମହାଜନ, ହେଇଗଲା ଆପଣଙ୍କର କାମ। ସମିଆର ଚକାନେ ମୁଇଁ ଦଲି ହେଲି, ଦୁନିଆର ନିଆଁରେ ମୁଇଁ ଜଲି ଗଲି। ସମିଆର ଚକାନେ ମୁଇଁ ଦଲି ହେଲି, ଦୁନିଆର ନିଆଁରେ ମୁଇଁ ଜଲି ଗଲି। ହସି ଖୁସି ଗଲା ଦୁରିଆ, ମରିଗଲି ମାଡ଼ି ମୁଡ଼ିଆ, ହେ ମାଡ଼ି ମୁଡ଼ିଆ। ସମିଆର ଚକାନେ ମୁଇଁ ଦଲି ହେଲି। କେହି ନାହିଁ ବୁଝେ ମୋର୍ କଥାକେ, ସବୁ କଥା ସୋର୍ ଲାଗେ, ଆଖି ଭିଜୁଛ୍ ଲୁହରେ, ଆଖି ଭିଜୁଛ୍ ଲୁହରେ। ହୋ, ସମିଆର ଚକାନେ ମୁଇଁ ଦଲି ହେଲି। ହୋ। ମହାଜନ, ଏ ମହାଜନ, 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 ମହାଜନ। ତୋର୍ ଗୋଡ଼ ଧରୁଛେଁ ମହାଜନ, ତୋର୍ ଗୋଡ଼ ଧରୁଛେଁ ମହାଜନ। ମୋର୍ ପିଲାକେ ଛାଡ଼ିଦେ ମହାଜନ, ହେ IIC କେ ଫୋନ୍ କରିଦେ ମହାଜନ, ମୋର୍ ପିଲାକେ ଛାଡ଼ିଦେବା ମହାଜନ। ତୋର୍ ପିଲା ଗଞ୍ଜେଇ ବେପାର କରୁଥିଲା, ମୁଇଁ କାଁ କରି ପାରମି? ମହାଜନ, ମୋର୍ ପିଲାକେ ମୁଇଁ ଜାନିଛେଁ ମହାଜନ, ମୋର୍ ପିଲା ହେନ୍ତା ଭୁଲ୍ କେଭେ ନି କରେ ମହାଜନ, ମୋର୍ ପିଲାକେ ଛାଡ଼ିଦେ ମହାଜନ। ହଁ, ହଁ, ଯା, କହିଦଉଛେଁ ଯା, ଛାଡ଼ିଦେବେ ଯା। ଦେଖ ମହାଜନ, ଦୟା କର ଟିକେ ଦେଖ ମହାଜନ। ସାଧୁ, ତୋର୍ ପିଲାକେ କହିଦେବୁ, ମୋର୍ ସାଙ୍ଗେ ଆର୍ କେଭେ ନାଇଁ ଲାଗବା। ନି ଲାଗେ ମହାଜନ, ତୋର୍ ସାଙ୍ଗେ ଆର୍ କେଭେ ନି ଲାଗେ ମହାଜନ, ମୁଇଁ କହିଦେମି ଆର୍ କେଭେ ନି ଲାଗେ। ହ୍ୟାଲୋ। ସୁରଜ ବାବୁ, ଛାଡ଼ି ଦିଅ ମାଧବକେ। ହଁ, ଠିକ୍ ଅଛେ। ଭଇ ବାବୁ, ଛାଡ଼ି ଦିଅ ମାଧବକେ। ସୁରଜ ବାବୁ, ମୁଇଁ ଯାହା ଚାହୁଁଥିନି ହେଟା ହେଇଗଲା। ଦେଖମା କେନ୍ତା ମାଧବ ଚାକିରି କରବା ଯେ। ସୁରଜ ବାବୁ, ମୋର୍ ନାଁ ଚିନ୍ତାମଣି ମହାଜନ, ମୋର୍ ସାଙ୍ଗେ ଯେ ଲାଗ୍ସି, ତାହାକେ ଦେଖେଇ ଦେସି ଦିନ ବେଲି ଜନ୍। ମାଧବ, ତତେ ମୋର୍ କିରିୟା, ତୁଇ ନାଇଁ ଲାଗବୁ ଆର୍ ହେ ମହାଜନ ସାଙ୍ଗେ। କାଣା କହୁଛ ବାବା ଇଟା? ଏତ୍କି ନାଟକ କଲା ମହାଜନ ବୁଢ଼ା, ଫିର୍ ବି। ମାଧବ, ତତେ କଥାଟେ ଲୁକେଇଥିନି, କରଜର କଥା। ଆଜି ଶୁନ୍। ଦେଖଲେ ଆଜ୍ଞା, 56 କୁଟି ଜୀବର୍ ପେଟେ ଦେଉଥିସି ଯିଏ ଆହାର୍, ତାର୍ ଜୀବନେ ଝୁକୁର୍ ପୁଚୁର୍ ବୋହିଛି ଦୁଃଖର୍ ଭାର୍। ଯେନ୍ ଚାଷୀ ସଂସାରର୍ ଲୋକମାନେ ମୁଠେ ଖାଏବେ ବୋଲି ଦିନ୍ ରାଏତ୍ ଏକ୍ କରି ନିଜର୍ ରକତ୍କେ ପାଏନ୍ କରି କରି ଖଟୁଥିସି, ତାର୍ ଜୀବନ ବି ଏନ୍ତା ହଟହଟାଏସି। ଆସୁନ୍, ସେ ଦେବଦୂତ ରୂପୀ ଚାଷୀମାନକର୍ ସାଙ୍ଗେ ଠିଆ ହେମା। ଆର୍ ଗୁଟେ କଥା, ଆମେ ଫେର୍ ଆସୁଛୁଁ ଇ କଥାନିର୍ ଆର୍ ଗୁଟେ ଭାଗ୍ ନେଇକରି। ସେତେବେଲେ ତକ୍ ରହେଲୁଁ, ଜୁହାର୍।